ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି, ଟେଷ୍ଟ ଅଫ୍ ସାହୁ ଫ୍ୟାମିଲିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଜି ଗୁଟେ ଆମ୍ ଖଟାର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରବାର୍କେ ଯାଉଛେଁ। ଆଶା କରୁଛେଁ ରେସିପିଟା ଆପଣମାନଙ୍କୁ ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା ନା, ଲାଇକ୍ ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ, ତଲେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ରେସିପିର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଚାଲୁନ୍ ଫେର୍ ବନାମା ଆମ୍ ଖଟା। ଆମ୍ ଖଟା ବନାବାର୍ ଲାଗି ଏ ଜାଗାରେ ମୁଇଁ ଆମ୍ ନେଇଯାଇଛେଁ, ଦେଖୁନ୍ ତିନିଟା। ତାପରେ ସେଇଟା କାଟିକି ତାର୍ ଚୋପା ଛଡ଼େଇକି କାଟି ଦେଇଛେଁ ଆଉ ଧୋଇକି ରଖିଦେଇଛେଁ। ଏଟା ଭଲସେ ଧୋଇଦେବେ ଆଉ ରଖିଦେବେ। ତାପରେ ଏଥିରେ ଦେବାର୍ ଲାଗି ଆମେ ଗୁଟେ ଏଟା ମସଲା ବନାମା। ସୋରଷୋ, ଲେସୁନ୍ ଆଉ ଶୁଖା ମିର୍ଚା ଏସବୁର ପେଷ୍ଟ ବନେଇଦେମା। ତାପରେ କଡ଼େଇ ନେଇକି କଡ଼େଇ ଗରମ ହେଲା ପରେ ସୋରଷୋ ତେଲ୍ 4ରୁ 5 ବଡ଼ ଚାମଚ ଏ ଜାଗାରେ ମୁଇଁ ସୋରଷୋ ତେଲ୍ ଦେଇଛେଁ। ତେଲ୍ର କ୍ୱାଣ୍ଟିଟି ଟିକେ ଅଧିକା ନେବେ। ତେଲ୍ଟା ଗରମ ହେଲା ପରେ ଏ ଜାଗାରେ ଆମେ କାଟିକି ଯେନ୍ ରଖିଥିଲା ଆମେ ଆମଟା, ଏଟା ଶୁଖାବାର୍କେ ନାଇଁ ପଡ଼େ ଆମକେ, ଆମେ ହେନ୍ତି ହିଁ କାଟିକି ଆଗ ଧୋଇକି କାଟିଦେମା। ତାପରେ ଏଇଟା ତେଲ୍ରେ ଆମେ ଫ୍ରାଏ କର୍ମା କହୁନ୍, ଏଇଟା ଫ୍ରାଏ ହିଁ କର୍ମା। ଏଇଟା ନା ଆପଣମାନେ ଚାହିଁଲେ ଗୁଟେ ମାସ୍ ତକ୍ ପୁରା ଫ୍ରିଜରେ ରଖିକି ଷ୍ଟୋର୍ କରିକି ଖାଇପାରବେ। ତ ଏଣ୍ଡ ତକ୍ ଦେଖୁନ୍, ମୁଇଁ କେନୁ କାଣା କରୁଛେଁ ଆପଣମାନେ ଜାନିପାରବେ। ଦେଖୁନ୍, ଏଇଟା ଏତ୍କିରି ହିଁ ଆମକୁ ଏଇଟା ହେବାର୍ ଥିଲା, ତ ମୁଇଁ ଏଇଟା ଏବେ କାଢ଼ି ଦଉଛେଁ। 50% ଏଇଟା କୁକ୍ ହେଇଯିବାର କଥା। ତ ଏଇଟା କାଢ଼ିକି ଦେଖୁନ୍, ଏଇ ତେଲ୍ରେ ହିଁ ଆମେ ବନାମା। ଆମକୁ ଆଉ ଅଧିକା ତେଲ୍ ଦେବାର୍କେ ନାଇଁ ପଡ଼େ। ଏଇ ତେଲ୍ରେ ହିଁ ଆମେ ଏଥିରେ ପକାମା ପଞ୍ଚ ଫୁଟନ୍ ଆଉ ଶୁଖା ମିର୍ଚା ଦୁଇଟା, ସେଇଟାକେ ମୁଇଁ ଫାଲ୍ କରିଦଉଛେଁ। ତ ଏଇଟା ଶୁଖା ମିର୍ଚା ଦୁଇଟା ନେଇଛେଁ ଆରୁ ପଞ୍ଚ ଫୁଟନ୍ଟା ଏଥିରେ ପକେଇଦେମା। ଗ୍ୟାସ୍ର ଫ୍ଲେମ୍ଟା ମିଡ଼ିୟମ୍ କରିଥିଲି, ତ ଏଇଟା ଏବେ ହାଇ କରିଦଉଛେଁ। ଏଇଟା ପୁରା ଫୁଟିଗଲା ପରେ, ପୁରା ଫୁଟବାର୍କେ ହିଁ ଦେବେ ଭଲସେ। ତାରପରେ ନା ଏଇଟା ଫୁଟିଗଲା ପରେ ଦେଖୁନ୍, ମିର୍ଚାର କଲର୍ ବି ଚେଞ୍ଜ ହେଇଗଲାନ। ତ ଏବେ ଆମେ ଯେନ୍ ଗୁଟେ ପେଷ୍ଟ ବନେଇଥିଲା ସୁର୍ଷୋ, ଲେସୁନ୍ ଆଉ ଶୁଖା ମିର୍ଚାର, ସେଇଟା ଏବେ ଆମେ ପକାମା ଏଥିରେ। ଦେଖୁନ୍, ଗୁଟେ ପେଷ୍ଟ ବନେଇଥିଲା ନା ସୁର୍ଷୋ, ଲେସୁନ୍ ଆଉ ଶୁଖା ମିର୍ଚା, ସେଇଟା ମୁଇଁ ଏ ଜାଗାରେ 4ରୁ 5 ଚାମଚ ମୁଇଁ ନଉଛେଁ। ଆପଣମାନେ କେତେ ଆମ୍ ନେଇଛନ୍ ସେ ଅନୁସାରେ କମ୍ ବେଶୀ କରି ନେବେ। ତ ଏଇଟାକେ ଆମେ ଭାଜି ହେବାର୍କେ ଦେମା, ଭଲସେ ଟିକେ କଷମା ଏଇଟା। ଏଇଟା ଆମେ ଆମ୍ ଖଟା ବନଉଛେ, ସେଥିର୍ ଲାଗି ନା ଏଇଟାକେ ଆମେ ଗୁଟେ ପେଷ୍ଟ ବନାଲା। ଯଦି ଆମକୁ ପୁରା ଆଚାର ବନାବାର ଯଦି ଦରକାର, ଯଦି ଆପଣମାନେ ଆଚାର ବନାବେ, ତ ଏଇଟା ଶୁଖା ହିଁ ଦେସନ୍। ଆମେ ଏଇଟା ଆମ୍ ଖଟା ବନଉଛେ ଏ ଜାଗାରେ, ତ ଏଇଟା ପେଷ୍ଟ ବନେଇଦେମା। ଦେଖୁନ୍, ଏ ଜାଗାରେ ହଲ୍ଦି ଆଉ ରେଡ୍ ଚିଲି ପାଉଡର ଦେମା। ଏଇଟା ଟିକେ ରାଗ୍ ରାଗ୍ ହେଲେ ଆମ୍ ଖଟାଟା ଖଟା, ମିଠା, ଝାଲ୍ ସବୁ ଯଦି ରହେବା ନା, ତାରପରେ ଯାଇ ତାର୍ ଟେଷ୍ଟଟା ଭଲ୍ ଲାଗ୍ବା। ସେଥିର୍ଲାଗି ଏଇଟା ମୁଇଁ ରେଡ୍ ଚିଲି ପାଉଡର ବି ଦେଇଛେଁ। ଆପଣମାନେ ଯଦି କିଏ ଛୁଆ ଖାଇବାର୍ ଅଛେ ତ ଏଇଟା ସ୍କିପ୍ କରିପାରବେ। ତ ଏଇଟା ପକେଇକି ଆମେ ଏବେ ଭଲସେ କଷିନେମା। ଦେଖୁନ୍। ଏଇଟା କଷି ହେଲା ପରେ ଏବେ ଯେନ୍ ଆମେ ଆମଟା ରଖିଥିଲା, ସେଇଟା ପକେଇକି 1 ମିନିଟ୍ ଆମ୍ ସାଙ୍ଗେ ବି ଏଇଟା କଷିଦେମା। ଦେଖୁନ୍, ଗ୍ୟାସ୍ର ଫ୍ଲେମ୍ଟା ମିଡ଼ିୟମ୍ରେ ଥିଲା, ତ ଟିକେ ହାଇ କରିଦେଲି ମୁଇଁ। ଏ ଜାଗାରେ ଆମେ ଏବେ ପକେଇଦେମା ନୁନ୍। ନୁନ୍ଟା ସ୍ୱାଦ ଅନୁସାରେ ନେବେ। ନୁନ୍ ପକେଇକି ଭଲସେ ମିଶେଇଦେବେ। ତ ଦେଖୁନ୍, ଆମେ ଏଇଟା ଆମ୍ ଖଟା ବନଉଛେ, ତ ଏ ଜାଗାରେ ମୁଇଁ 1 କପ୍ ପାଏନ୍ ଏଇଟା ଦେଲି। ଆମେ ଏ ଜାଗାରେ ଗୁଡ଼୍ ୟୁଜ୍ କର୍ମା, ତ ଏଇଟା ପାଏନ୍ ଦେଇକି ମୁଇଁ ଗୁଡ଼୍ଟା ଯେତେବେଲେ ପକାମା, ଗୁଡ଼୍ଟାକେ ମେଲ୍ଟ କରବା ଜଲ୍ଦି। ତ ସେଥିର୍ ଲାଗି ଏ ଜାଗାରେ ମୁଇଁ 1 କପ୍ ପାଏନ୍ ଦେଇଛେଁ। ଆପଣମାନେ ଯଦି ଏଇଟା ଟିକେ କେତେ ଅଛନ୍, କେତେ ଲୋକ୍ ଏଇଟା ଟିକେ ଝୋଲ୍ ଝୋଲ୍ ରଖବାର୍କେ, ଗ୍ରେଭି ରଖବାର୍କେ ପସନ୍ଦ କରସନ୍, କେତେ ଲୋକ୍ ଶୁଖା ଶୁଖା ପସନ୍ଦ କରସନ୍, ତ ଯାହାକେ ଗ୍ରେଭି ଦରକାର ଟିକେ ଅଧିକା ପାଏନ୍ ଦେଇଦେବେ। ଦେଖୁନ୍, ଏ ଜାଗାରେ ଗୁଡ଼୍ ବି ନେଇଛେଁ ମୁଇଁ 1 କପ୍। ଗୁଡ଼୍ଟା ଆପଣମାନେ ନିଜର ପସନ୍ଦ ଅନୁସାରେ କମ୍ ବେଶୀ କରି କେତେ ମିଠା ପସନ୍ଦ କରବେ ସେ ଅନୁସାରେ ନେବେ। ଏଟା ଟିକେ ମିଠା ହିଁ ରହବା, ତ ଏଟା ମୁଇଁ 1 କପ୍ ପୁରା ଗୁଡ଼୍ ନେଇଛେଁ। ଏଟା ଗୁଡ଼୍ ଯେତେବେଲେ ମେଲ୍ଟ ହେଇଯିବା ନା, ଏଥିରେ ପୁରା ଆଉ ଗ୍ରେଭିଟା ବହୁତଟେ ହେଇଯିବା। ତ ଏ ଜାଗାରେ ଦେଖୁନ୍, ଏବେ କଭର୍ ଲଗେଇକି ପୁରା ସିମ୍ରେ 15 ମିନିଟ୍ ଯାଏ ଇଟା ଛାଡ଼ିଦେମା। ଦେଖୁନ୍, 15 ମିନିଟ୍ ହେଲା ପରେ ଏଇଟା ନା ହେଇଗଲାନ। ଦେଖୁନ୍, ଗୁଡ଼୍ ଦେଇଥିଲା ନା, ପୁରା ପାନି ପାନି ହିଁ ହେଇଯାଇଛେ। ଆଉ ମତେ ଏତ୍କିରି ହିଁ ଦରକାର, ତ ଏଇଟା ଦେଖିଦେମା ସିଝିଛେ କି ନାଇଁ। ଦେଖୁନ୍, ଏଇଟା ପୁରା ଭଲସେ ସିଝି ବି ଯାଇଛେ ଆମଟା, ତ ରେଡ଼ି ହେଇଗଲା ଏବେ ଆମର୍ ଆମ୍ ଖଟା। କଲର୍ଟା ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଗୁଡ଼୍ ପକାଲେ ନା ତାର୍ କଲର୍ଟା ବହୁତ ବଢ଼ିଆ ଆଏସି। ତ କେନ୍ତା ଲାଗଲା କମେଣ୍ଟ କରିକି ମତେ ବତାବେ। ଗୁଟେ ଥର ଟ୍ରାଏ କରୁନ୍ ଏଇଟା। ଏଇଟା ଆପଣମାନେ ଚାହିଁଲେ ନା ଫ୍ରିଜରେ ରଖିକି ଗୋଟେ ମାସ ତକ୍ ବି ଖାଇପାରବେ, କିଛି ପ୍ରୋବ୍ଲେମ୍ ନାଇଁ। ତ ଏଇଟା ଗୋଟେ ଥର ବନଉନ୍ ଆଉ କେନ୍ତା ଲାଗଲା କମେଣ୍ଟ କରିକି ବତାବେ। ତ ରହିଲି ଫ୍ରେଣ୍ଡସ୍, ଧନ୍ୟବାଦ।